ରାତିଥି ଗାଡ଼ି ଦୁର୍ଘଟଣା ହେଲା, ରକେଟ୍ ବାଗିର୍ ଆଏଲେ ଆର୍ ଇଲେକ୍ଟ୍ରିକ୍ ଖମାକେ ପିଟି ଦେଲେ। ଏତ୍କି ଭୟଙ୍କର ଦୁର୍ଘଟଣା ଥିଲା ଯେ ଶେଷ୍କେ ଗାଡ଼ିନୁ ଅଲଗା ହେଇଗଲା ଇଞ୍ଜିନ୍। ବରଗଡ଼ର ବରଡୋଲ ପାଖେ ଘଟିଛେ ଇ ଦୁର୍ଘଟଣା। ଟିକେ ଚିତ୍ର ଦେଖାମି, ଦେଖୁନ୍ ଇ ଚିତ୍ରକେ। ଇଟା ହଉଛେ ଗୁଟେ ବାଲାନୋ ଗାଡ଼ି। ଗଲା କାଏଲ୍ ଅଧା ରାତି ବହୁତ ସ୍ପିଡ୍ ଥି ଗାଡ଼ି ଆଏଲା, ଆର୍ ଗାଡ଼ି ଯେତେବେଲେ ଇନକେ ଆଏଲା, ଦୁର୍ଘଟଣା ହେଇଛେ। ଆପଣ ସିଧାସଳଖ ଚିତ୍ର ଦେଖୁଛନ୍। ଏତ୍କି ଜୋର୍ ଆସିକରି ଇଲେକ୍ଟ୍ରିକ୍ ଖୁଣ୍ଟିକେ ପିଟଲେ ଯେ ଗାଡ଼ିନୁ ଇଞ୍ଜିନ୍ ଅଲଗା ହେଇଗଲା। ଆର୍ ଯେନ୍ଥି ଲାଗି କହିପାରମା, ବଡ଼ଟେ ଦୁର୍ଘଟଣା ଏଡ଼େଇ ଦିଆଯାଇଛେ, କାହାରିକର କିଛି ନା ହୋଇ। ସବୁଠାରୁ ବଡ଼ କଥା ଏଇ ଦୁର୍ଘଟଣାଟି। କିନ୍ତୁ ଯାର୍ ଘର ଆଗାଡ଼େ ଏଇ ଦୁର୍ଘଟଣା ଘଟିଛେ, ସେମାନେ ବି ରାତି ଯେତେବେଲେ ଆବାଜ ହେଲା, ଉଠିକିରି ଆସିଥିଲେ, ଦେଖଲା ବେଲେ ଗାଡ଼ି ଦୁର୍ଘଟଣା ହେଇଥିଲା। ଆଉ ଗାଡ଼ି ଦୁର୍ଘଟଣା ଉତରୁ କାଣା ଥିଲା ସ୍ଥିତି, କେନ୍ତା ଏଇ ଦୁର୍ଘଟଣା ହେଇଥିଲା, ତାକର ସାଙ୍ଗେ ଟିକେ ଅତକା କଥା ହେମା। ଆଜ୍ଞା, କାଣା କହେବେ, ଗଲା କାଲ୍ ଆମେ ଯାହା ଦେଖୁଛୁଁ, ଗାଡ଼ିଟେ ଦୁର୍ଘଟଣା ହେଇଛେ ଇନ, ଆଉ ଇଞ୍ଜିନ୍ ଅଲଗା ହେଇଯାଇଛେ ଗାଡ଼ିନୁ। ବେଲେ ଗଲା କାଲି କେନ୍ତା ଦୁର୍ଘଟଣା ହେଲା, ଆପଣଙ୍କର ଘର ଯେହେତୁ, ଆପଣ କାଣା ଦେଖିଥିଲେ ଗଲା ରାତି? କାଲି ରାତିରେ ବହୁତ ଜୋରରେ ସାଉଣ୍ଡ ଆସିଲା, ବେଲେ ଘରୁ ବାହାରିଲୁ, ବେଲେ ଦେଖିଲୁ କାରଟା ଆକ୍ସିଡେଣ୍ଟ ହେଇଯାଇଛି। ତ ତାପରେ ସାଙ୍ଗେ ସାଙ୍ଗେ ସେ କାରରେ ଯିଏ ଚଲଉଥିଲେ ସେ ବାହାରିଲେ, ଆଉ ଜଣେ ଥିଲେ ତାଙ୍କର, ଜଣେ ବାହାରି କରି ଦୌଡ଼ି ଦେଲେ, ପଲାଲେ। ଆଉ ଜଣେ ଯିଏ ଥିଲେ ତାଙ୍କୁ ବାହାର କରାଲେ, ବେଲେ ସେ ଜାଗାରେ ଶୋଇଦେଲେ। ବେଲେ ତାଙ୍କର ସାଙ୍ଗମାନଙ୍କୁ ଫୋନ୍ କଲେ, ବେଲେ ସେ ଆସିଲେ ଆଉ ବାଇକ୍ରେ ନିଆଗଲା। ତ ମୁଇଁ କାଣା କଲି, ଲାଇନ୍ ଖମ୍ବାଟା ଢୁସି ହେଇଛେ ବେଲେ ସ୍ପାର୍କ ହଉଥିଲା, ବେଲେ ଡାଇରେକ୍ଟ ମୁଇଁ ଆମର ପୋଲିସ ବାଲେକୁ ଫୋନ୍ କଲି, ବେଲେ ପୋଲିସ, PCR van ବାଲେ ଆସିଥିଲେ ଆଉ ମତେ ପଚରା ଉଚରା କଲେ। କାଣା ଦେଖିଲେ ଆପଣ ଯେତେବେଲେ ଦୁର୍ଘଟଣା ହେଲା, କେନ୍ ପରିସ୍ଥିତି ଥି ଦୁର୍ଘଟଣା ହେଲା ବୋଲି ଭାବୁଛନ୍? ଇଟା ରାତି ଏଟା ବହୁତ ସ୍ପିଡ୍ ଡ୍ରାଇଭିଂ କରିଛନ୍। ବେଲେ ମୁଇଁ ଯେନ୍ଟା ଜାନବାର୍ କେ ପାଇଛେଁ, ଶୁଣବାର୍ କେ ପାଇଛେଁ ବି, ଆଗକେ ଆମର ଖେଦାପାଲିରୁ ଆଗକେ ଗଲେ ଗୁଟେ ମୟୂର ହୋଟେଲ ଅଛେ। ତ ସେ ଜାଗାରେ ଖାନା ପିନା କରିଛନ୍, ଆଉ ବହୁତ ବି ଡ୍ରିଙ୍କସ୍ ବି କରିଛନ୍। ତାଙ୍କୁ ଯେନ୍ଟା ମୁଇଁ ଯେତେବେଲେ ଘରୁ ବାହାରି କରି ଦେଖିଲି, ତାଙ୍କର କଥାବାର୍ତ୍ତାରୁ ମୁଇଁ ଜାନଲି, ହେଲା। ତ ସେ ତାଙ୍କର କଥାଟା ଟିକେ ବେବଲାଲା ବୋଲି କଥା କହୁଥିଲେ। ତ ସେଥିରୁ ମୁଇଁ ଜାନଲି କି ଡ୍ରିଙ୍କସ୍ କରିଛନ୍। ବେଲେ ତାପରେ PCRକୁ ଫୋନ୍ କଲି ବେଲେ PCR ବି ଆସିଲେ, ପୋଲିସ ବି କହିଲେ, ତାଙ୍କୁ ପଚରା ଉଚରା କଲି, ହେଲା, ତ କେନୁର କାଣା, ବେଲେ ତାଙ୍କୁ ଦେଖିଲେ କି କହିଲେ କି ତମେ ନିଶା କରିଛ ଆଉ ଏଇଟା ରେକଲେସ୍ ଡ୍ରାଇଭିଂ କରି କରି ଏଇଟା ଆକ୍ସିଡେଣ୍ଟଟା ହେଇଛେ ବୋଲି କହିଲେ। ଆପଣ ଅନେକ ଦୁର୍ଘଟଣା ବି ଦେଖୁଥିବେ, ଇ ଦୁର୍ଘଟଣା ଯେତେବେଲେ ଘଟିଛେ, ବଢ଼େଟେ ଦୁର୍ଘଟଣା, କିନ୍ତୁ ଭାଗ୍ୟବଶତଃ ସମକର ଜୀବନ ବଞ୍ଚି ଯାଇଛେ କହିପାରବେ? ହଁ, ପ୍ରାୟ ବଞ୍ଚି ଯାଇଛେ ତ। ବାକି ଯେନ୍ ଡ୍ରାଇଭରଟା ଥିଲେ ଆଉ ଯେନ୍ ଦୁଇ ଜଣ ଥିଲେ, ତ ସେମାନଙ୍କୁ ଯେନ୍ ନିଆ ହେଇଛେ, ହସ୍ପିଟାଲ ନିଆ ହେଇଛେ, କିଛି ବେଶୀ ଆଘାତ ନାଇଁ ଯେନ୍ଟା ଜଣା ମିଲୁଛେ। ଆପଣମାନେ ଶୁଣୁଥିଲେ ଯେତେବେଲେ ପ୍ରତ୍ୟକ୍ଷଦର୍ଶୀ ବା ଯାହାଙ୍କର ଘର ସେ ଦୁର୍ଘଟଣା ହେଲା ଉତରୁ ଆବାଜ ଶୁନିକିରି ଆଇଥିଲେ, ଆର୍ ଆବାଜ ଶୁନଲା ଉତରୁ ଯେନ୍ ଗାଡ଼ି ଚାଲକ ରହିଥିଲେ ସେ ବି ତାଙ୍କର କଥାବାର୍ତ୍ତା ଠିକ୍ ନାଇଁ କହିପାରୁଥିଲେ, ମଦ୍ୟପାନ ନିଶାସକ୍ତ ଅବସ୍ଥାରେ ଥିଲେ ବୋଲିକିରି ଅଭିଯୋଗ କରିଛେ। ତେବେ ଇ ଘଟଣାକେ ନେଇକିରି ପୁଲିସ ଆଡ଼ୁ କେନ୍ସି ପ୍ରତିକ୍ରିୟା ନାଇଁ ମିଲିପାରି। ବରଗଡ଼ନୁ ଧର୍ମଦତ୍ତ ପାଢ଼ୀ, ଫି ଦିନ।